ନମସ୍କାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣଙ୍କର ବିଜୟ, ବିଜୟ ବ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ମୁଇଁ ବର୍ତ୍ତମାନ ଆମର ଗାଁରେ ଅଛେଁ, ବଡ଼ବାମନୀ ଗ୍ରାମ ପଞ୍ଚାୟତରେ। ତ ଆଜ୍ ରବିବାର, ଭଲ୍ ଖବରଟେ ଆନିଛେଁ ଆଉ ନୂଆ ଭିଡ଼ିଓଟେ ବି, ନୂଆ ବ୍ଲଗ୍ ଭିଡ଼ିଓଟେ ବି ନେଇକରି ଆସିଛେଁ। ତ ଦେଖୁଛନ୍, ମୋର୍ ପଛାଡ଼େ ସ୍କୁଲ ବି ଅଛେ, ସ୍କୁଲ ଆଗାଡ଼େ ଯେନ୍ ଅଛନ୍ କିଛି ପିଲା ଦିଟା ଅଛନ୍, ତାର୍ ଭିତରେ ସ୍କୁଲ ଭିତରେ ଭୋଟ ମାନେ ହଉଛେ। ତ ମୁଇଁ ଦେଖାମି, ଚାଲୁନ୍ ଭିଡ଼ିଓ ଦେଖତେ ରହୁନ୍। ମୋର୍ ସ୍କୁଲ ଏ, ସ୍କୁଲ ଭିତରକେ ମୁଇଁ ଯାଉଛେଁ, ଆପଣଙ୍କୁ ଦେଖେଇଦେମି କି ଭୋଟ କେନ୍ତା କରି ହଉଛେ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ବଡ଼ବ୍ରାହ୍ମଣୀ। ତ ବର୍ତ୍ତମାନ ଇଟା ଭୋଟ ହଉଛେ, ମୁଇଁ ଭିତରକେ ଯାଉଛେଁ ଆଉ ଦେଖେଇ ଦଉଛେଁ। ଇଟା ହେଇଗଲା ଦେଖୁନ୍, ଆମର୍ ସ୍କୁଲ ଭିତରେ ବର୍ତ୍ତମାନ ଭୋଟ ଚାଲୁଛେ। ତ ବହୁତ ଲୋକ୍ ଲାଇନରେ ଛିଡ଼ା ହେଇଛନ୍। ଦେଖୁନ୍, ଭୋଟ ବି ହଉଛେ ଆମର୍ ଗାଁରେ। ତ ସ୍କୁଲର ନାଁଟା ଟିକେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଆପଣ ଭିଡ଼ିଓକେ ଯଦି ଆଇଛନ୍ ତ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍। ଇଟା ଦେଖୁନ୍, ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ବଡ଼ବ୍ରାହ୍ମଣୀ। ଇଟା ସେ ସ୍କୁଲ ଏ, ସ୍କୁଲ ଭିତରେ ଭୋଟ ହିଁ ହଉଛେ। ଆଜକା 20 ତାରିଖ, 2 ମାସ, 2022ରେ ଭୋଟ ହଉଛେ। ଦେଖୁନ୍, ଯେନ୍ ୱାର୍ଡର ସେ ୱାର୍ଡରେ ହିଁ ଭୋଟ ହଉଛେ। ଯେତେଟା ୱାର୍ଡ ଅଛନ୍, ହେ ୱାର୍ଡକେ ୱାର୍ଡ ହିଁ ଭୋଟଟା ହଉଛେ। ଦେଖୁନ୍, ଯେନ୍ ସ୍କୁଲକେ ଦେଖବେ, ଲାଇନରେ ଛିଡ଼ା ହେଇଛନ୍। ତ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ବର୍ତ୍ତମାନ। ଇଟା ସ୍କୁଲ ଭିତରେ, ମୁଇଁ ଇହାଦେ ସ୍କୁଲ ବାହାରକେ ଯିମି।